ନମସ୍କାର ଦର୍ଶକ ବନ୍ଧୁ, ମାର ପାକଶାଲା ୟୁଟ୍ୟୁବ୍ ଚ୍ୟାନେଲକେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ବନେଇଛେଁ ଦେଖୁନ୍ ମାଖନ୍ ଫୁଲ୍ ଭଜା, ଗୁଟେ ଅଲଗା ଷ୍ଟାଇଲରେ। ଆର୍ ଇଟା ପଖାଲ ଭାତ ସାଙ୍ଗେ ଖାବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ଚାଲୁନ୍ ଜାନମା କେନ୍ତି କରି ବନା ହେଇଛେ ଯେ। ମୁଇଁ ନେଇଛେଁ 12ରୁ 15ଟା ମାଖନ୍ ଫୁଲ୍, ଆଉ ତାକେ ସଫା କରିଦେଇଛେଁ, ତାର୍ ଡେଣ୍ଟି ସବୁ ଅଲଗେଇ ଦେଇଛେଁ, ଆଉ ଏଟାକେ ଧୁଇକି ରଖିଦେମି। ତାପରେ ମାଖନ୍ ଫୁଲ୍ ଭାଜବାର୍ ଲାଗି ଗୁଟେ ଘୋଲଟେ ବନାମା। ସେଥିର୍ଲାଗି ମୁଇଁ ନେଇଛେଁ ଚାର୍ ପାଞ୍ଚଟା ଲେସୁନ୍‌କେ କୁଟିକିରି। ତାପରେ ଚାଉଲ୍ ଗୁଣ୍ଡ ନଉଛେଁ 3 ଚାମଚ, ଛୋଟ ଚାମଚ ଥି 3 ଚାମଚ। ବେସନ୍ ନେମା 2 ଚାମଚ। ହଲ୍ଦି ଗୁଣ୍ଡ 1 ଚାମଚର ଚାର୍ ଭାଗର ଭାଗେ, ମିର୍ଚା ଗୁଣ୍ଡ 1 ଚାମଚ, କାଶ୍ମୀରୀ ଲାଲ ମିର୍ଚା ଗୁଣ୍ଡ ନେଇଛେଁ ମୁଇଁ। ଜିରା ଗୁଣ୍ଡ ହାଫ୍ ଚାମଚ, ଧନିଆ ଗୁଣ୍ଡ ହାଫ୍ ଚାମଚ, ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆଉ ପାନି ଦେଇକି ତାକେ ଆମେ ଗୁଲାମା। ତ ପାନିଟା ଥର ଥର କରି ଦେବେ, ଥରକେ ନାଇଁ ଦେବେ। ଯଦି ଘୋଲଟା ପାନିଆ ହେଇଯିବା ବେଲେ ଭଜା ଭଲ୍ ନାଇଁ ହୁଏ, ହେଥିର୍ ଲାଗି ତାକେ ଦେଖି ଦେଖିକିରି ପାନି ଦେମା। ଥର ଥର କରି ପାନି ଦେଇକିରି ଗୁଲେଇ ଦେଲି। ଦେଖୁନ୍, ତାର୍ ଥିକନେସ୍ ଏନ୍ତା ଏତ୍କି ପତଲା ହେବା। ଯେନ୍ତା ଭଜାଟା ବୁଡ଼େଇ ହେବା। ତାପରେ ମାଖନ୍ ଫୁଲ୍ ଭିତରେ ପୁର ଦେମା, ଫିଲିଂ ଦେମା। ତ ମୁଇଁ ନେଇଛେଁ କରଡି ଦୁଇ ମୁଠା, ଗୁଟେ ବଡ଼ଟେ ଆଲୁ କୁରକୁଟି କରି କାଟିକରି, ଗୁଟେ ବଡ଼ଟେ ପିଆଜ ତାକେ ସ୍ଲାଇସ୍‌ରେ କାଟି ଦେଇଛେଁ, ଆଉ ଗୁଟେ ମିର୍ଚା ଦେଇଛେଁ କଞ୍ଚାଟା ଛୋଟ ଛୋଟ ଖଣ୍ଡ କରି କାଟିକରି, ଆଉ ଟିକେ ନୁନ୍ ଦେଇଦେଲି, ଆଉ ସବୁକେ ଗୁଲେଇ ଦେମି। ଆପଣମାନେ ଚାହିଁଲେ ମିର୍ଚା ଗୁଣ୍ଡ ବି ଦେଇପାରବେ। ଆଉ ସବୁକେ ମିକ୍ସ କରିଦେମା। ଆଉ ତାକେ ମାଖନ୍ ଫୁଲ୍ ଭିତରେ ପୁର ଦେଇକିରି ତାକେ ଘୋଲ୍ ଥି ବୁଡ଼େଇକିରି ଭାଜମା। ଦେଖୁନ୍, ମାଖନ୍ ଫୁଲ୍‌ରେ ମୁଇଁ ଦେଇ ଦଉଛେଁ, ଫୁଲ୍ ଭିତରେ ଦେଇଦେଲି। ଆଉ ଏଟାକେ ଭଲ୍ ଭାବେ ମୁଡ଼ି ଦେମି ମାଖନ୍ ଫୁଲ୍‌କେ। ଦେଖୁନ୍, ମୁଇଁ କେନ୍ତା ତାକେ କରୁଛେଁ ଯେ, ମାଖନ୍ ଫୁଲ୍‌କେ କେନ୍ତା ମୁଡୁଛେଁ ଯେ। ଏନ୍ତା କରି ମାଖନ୍ ଫୁଲ୍‌କେ ଥୁଇଦେମା। ଆଉ ତାୱା ଗରମ କଲି, ଆଉ ସେଥିରେ ତେଲ ଟିକେ ଦେଇଦେଲି, ଆଉ ସେ ମାଖନ୍ ଫୁଲ୍‌କେ ସେ ଯେନ୍ ଘୋଲ୍ ବନେଇଥିଲା ସେଥିରେ ଭଲ୍ ଭାବେ ବୁଡ଼େଇ ଦେମା। ଦେଖୁନ୍, ଭଲ୍ ଭାବେ ବୁଡ଼େଇ ଦଉଛେଁ, ଯେନ୍ତା ଘୋଲ୍ ଗୁଡ଼ାକ ସବୁଆଡ଼େ ଲାଗିଯିବା। ଆଉ ତାପରେ ତାୱାରେ ତାକେ ଦେଇଦେଲି ଆଉ ଟିକେ ଜାକିଦେଲି। ଆଉ ଗୁଟେ ଫେର୍ ହେନ୍ତା କରିକି ଦେଖାମି। ଦେଖୁନ୍, ଏନ୍ତା କରିକି ମୁଇଁ ଯେତ୍କିଟା ତାୱାରେ ଧରବା, ହେତ୍କିଟା ମାଖନ୍ ଫୁଲ୍ ଭାଜି ନେଇଯାଉଛେଁ। ଏନ୍ତା କରିକିରି ଭାଜବେ। ତାପରେ ତେଲ ଟିକେ ଉପରେ ଦେଇଦେମା, 1 ଚାମଚ ତେଲ ଦେଇ ଦଉଛେଁ ମୁଇଁ, ଯେନ୍ତା ଭଲ୍ କରି ମାଖନ୍ ଫୁଲ୍‌ଟା ଭାଜି ହେବା। 1 ମିନିଟ୍ ଭାଜଲା ପରେ ଲୋ ମିଡିୟମରେ ରଖିଥିବେ ଗ୍ୟାସର ଫ୍ଲେମ୍‌ଟା, ଆଉ ଭଜା ଭାଜବେ, ହାଇ ଫ୍ଲେମ୍‌ରେ ଭଜା ନାଇଁ ଭାଜବେ। ତାପରେ ଟିକେ ତାକେ କସସଲି ଉଲ୍ଟାବାର୍ ଲାଗି ପଡ଼ବା। ଦେଖୁନ୍, କେନ୍ତା ସୁନ୍ଦର ଲାଲ ଲାଲ ହେଇଛେ। ଏନ୍ତା କରି ସବୁକେ ମୁଇଁ ଉଲ୍ଟେଇ ନେଇଯିମି। ଆଉ ସବୁକେ ଉଲ୍ଟେଇ ସାରଲା ପରେ ଫେର୍ ଥରେ ଫେର୍ 1 ଚାମଚ ତେଲ୍ ଦେଇଦେମି, ଯେନ୍ତା ତାର୍ ପଛ ପଟଟା ବି ଲାଲ ହେବା। ଯେନ୍ଟା ଉଲ୍ଟଉଥିବେ, ସେ ତାର୍ ଚାରିଆଡ଼େ ତେଲ୍ ଟିକେ ଦେଇ ଦଉଥିବେ। ହେନ୍ତା ଉଲ୍ଟେଇ ପୁଲ୍ଟେଇ କରି ତାକେ ଆମେ ଭାଜି ନେମା। ଆଉ ହେତ୍କି ବେଲେ ଗ୍ୟାସର ଫ୍ଲେମ୍ କେତେବେଲେ ସିମ୍ କରୁଥିବେ ତ କେତେବେଲେ ମିଡିୟମରେ ରଖୁଥିବେ, ଆଉ ତାକେ ଭାଜବେ ଯେନ୍ତା ପୁଡ଼ବା ନାଇଁ, ଲାଲ ଲାଲ ହେବା ଆଉ ଉପରଟା କ୍ରିସ୍ପି ହେବା, ଆଉ ଭିତରେ ଯାହା ଆମେ ଫିଲିଂ ଦେଇଥିଲା ସେଟା ସିଝି। ତ ଏନ୍ତା କରି ଭାଜବେ ବେଲେ ଭଜା ଖାଇବାର୍ ମଜାଟା ଆସ୍ବା। ଆଉ ଏଇଟା ଭାତ ପଖାଲ ସାଙ୍ଗେ ବହୁତ ବଢ଼ିଆ ଲାଗ୍ସି ନୂଆ ଡିଜାଇନରେ। ତ ମୋର୍ ରେଡି ହେଇଗଲା ଭଜା। ଏବେ ମୁଇଁ ତାକେ ସର୍ଭ କରମି। ଆଉ ଆମେ ପଖାଳ ସାଙ୍ଗେ ଏଟାକେ ଖାଏମୁ। ଭାତ ପଖାଳ ସାଙ୍ଗେ ଖାଇବାଲେ ବହୁତ ଟେଷ୍ଟି। ତ ଏନ୍ତା ବନାବେ, ଖାଇବେ, ନିଜର ଅନୁଭବ ଅନୁଭୂତି ମତେ ଲେଖିକି ଜଣାବେ। ଆର୍ ଯଦି ଭଲ୍ ଲାଗଲା, ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ସବସ୍କ୍ରାଇବ୍ କଲା ବେଲେ ବେଲ୍ ଆଇକନ୍‌କେ ଦବେଇ ଦେବେ ଆଉ ଅଲ୍ ଅପସନ୍‌କେ ଦବେଇ ଦେବେ, ଯେନ୍ଟା କି ନୂଆ ଯେତେ ଭିଡ଼ିଓ ଅପଲୋଡ଼ ହବା, ତାର୍ ନୋଟିଫିକେସନ୍ ମାନେ ଆପଣମାନେ ପାଇପାରବେ। ଫେର୍ ଗୁଟେ ନୂଆ ଭିଡ଼ିଓ ସାଙ୍ଗେ ଭେଟ୍ ପଡ଼ମା ହେବା ଥରକେ। ନମସ୍କାର, ଟେକ୍ କେୟାର।